ସକାଲୁ ଉଠୁ ଉଠୁ ଏକା କେଁ ଜଲଖିଆ ବନେଇବି ଭାବି ଭାବି କରି ଏକା ଅଧା ଘଣ୍ଟା ଚାଲି ଯାଏସି। ଆର୍ ଆଜକାଲ୍ ତ ସଭେ ଯାକ ହେଲ୍ଥ କନସିୟସ୍ ହେଇଗଲେ ନା, ଆର୍ ହେଲ୍ଦି ଖାଇବାକେ ପସନ୍ଦ କରୁଛନ୍। ମୁଇଁ ବି ନା ସବୁବେଲେ ଟ୍ରାଏ କରସି କି ସକାଲୁ ସକାଲୁ ଗୁଟେ ହେଲ୍ଦି ବ୍ରେକଫାଷ୍ଟ ବନେଇବାର୍ ଲାଗି। ଆଏଜ୍ ଇଟା ମୁଇଁ ଗୁଟେ ଚକେଲ୍ ବନଉଛେ, ପୁରାପୁରି ହେଲ୍ଦି, ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି, ସାଙ୍ଗେ ସାଙ୍ଗେ ବି ରେଡି ହେଇଯାଏସି। ତ ଇଟା ବନାବାର୍ ଲାଗି ନିକେ 1 କପ୍ ଅଟା ଆର୍ ଅଧା କପ୍ ସୁଜି ନେଲି। ଆର୍ ସେଥିନେ ଗୁଟେ ଗାଜର ଆର୍ ଗୁଟେ ସିଝା ଆଲୁକେ କୋରି କରି ପକାଲି। ଆର୍ ପିଆଜ ଟିକେ ଏଥିରେ କାଟି କରି ଦେଲି। ଆର୍ ପିଜା ବନାଲା ବେଲେ ଯେନ୍ ପିଜା ସିଜନିଂ ପାଉଡର ପକା ହେସି, ସେଟାକେ ବି ଏଥିରେ ଟିକେ ଆଡ୍ କରିଦେଲି। ଟିକେ ପାଣି ପକାଲି ଆଉ ହଳଦୀ ଗୁଣ୍ଡ ଟିକେ ପକେଇ କରି ତାକେ ଗୋଲେଇ ନେଲି। ଚକେଲ୍ ବନାବାର୍ ଲାଗି ବ୍ୟାଟର ରେଡି ହେଇଗଲା। ଗୁଟେ କଢ଼େଇ କିମ୍ବା ପ୍ୟାନ୍ ନେବେ ଆର୍ ଏଥିରେ ବ୍ୟାଟରକେ ଆଡ୍ କରି କରି ଚକେଲ୍ ବନେଇ ନେବେ। ଚାରିଆଡ଼େ ଟିକେ ତେଲ୍ ଦେଇଦେବେ। 2-3 ମିନିଟ୍ ଗଲାକେ ମୁଇଁ ତାକେ ଉଲ୍ଟେଇ ନେଲି। ଆର୍ ହେଲ୍ଦି ଚକେଲ୍ ଆମର୍ ରେଡି ହେଲା। ଇଟାକେ ସସ୍ ସାଙ୍ଗେ ସର୍ଭ କରବେ, ନାଇଁ ହେଲେ ଟମାଟୋ ଚଟନି ସାଙ୍ଗେ ମଧ୍ୟ ଖାଇ ପାରବେ। ସକାଲୁ ସକାଲୁ କମ୍ ଟାଇମରେ ଇଟା ବନି ଯାଏସି ଆର୍ ଖାଇବାକେ ବି ଖୁବ୍ ବଢ଼ିଆ ଲାଗ୍ସି। ମୁଇଁ ତ ହପ୍ତାକେ 2 ଦିନ ଜଲଖିଆରେ ଇ ରେସିପି ମୋର୍ ଘରେ ବନାସି। ଆପଣମାନେ ସକାଲୁ ସକାଲୁ କେଁ କେଁ ଜଲଖିଆ ବନାସନ୍ କୁହନ୍।